ତ ହେଲୋ ଗାଇସ୍, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ତମେମାନେ ଭଲ୍ ଥିବ ଆର୍ ମୁଇଁ ବଢ଼ିଆ ଅଛେଁ ଗାଇସ୍। ଆରୁ ଆଜି ବତାବାର୍ କେ ଚାହେମି ଯେ ମୋର୍ ଲାଇଫ୍ର ତ କାର୍ ମୋର୍ ବିଷୟରେ କହେନି, ଆରୁ ଆଜି ମୁଇଁ କହେମି ଯେ ଏନ୍କେ ଆସ୍ବାର୍ ପହଲା ପହଲା ମୋର୍ ମାନେ ଦିନ୍ କେନ୍ତା ଥିଲା ଆଉ କାଣା ଏ ବୋଲିକନା। ଆରୁ ଗାଇସ୍, ଏନ୍କେ ଆବାର୍ ମାନେ ଫାର୍ଷ୍ଟ ଦିନ୍ ଯେନ୍ ଦିନେ ଆସିନି, ସେଦିନେ କିଛି ଏନ୍ତା ସିନ୍ ଥିଲା ଯେ ମୁଇଁ କାଣା କହେମି, ମୋର୍ ମନରେ ଯେତେ ମାନେ ପ୍ରଶ୍ନ ଉଠୁଥିଲା ଯେ କାଣା କହେବ। ଆଉ ଇ ଜାଗା ମୋର୍ ଲାଗି ପୁରା ଏତେ ନଫରତ୍ ଥିଲା ଯେ ମୁଇଁ କାଣା କହେମି, ଯେତେ କହେଲେ ବି କମ୍ ହେଇଯିବା ମୋର୍ ଲାଗି। ଆରୁ ମୁଇଁ ତ ହେନ୍ତା ବି ଇ ଜିନିଷ୍ ମାନେ ୟୁଜ୍ ତ ନାଇଁ କରିଥି ସେ ଟାଇମ୍ରେ, ଆଉ ଇହାଦେ ବି ବର୍ତ୍ତମାନରେ ନାଇଁ କରବାର୍। ଆଉ ମୁଇଁ ସବକେ ଗୁଟେ ଅନୁରୋଧ କର୍ମି ଯେ ଏନ୍ତା ଜିନିଷ୍ ମାନେ ସଭେ ୟୁଜ୍ ନାଇଁ କରବାର୍ କଥା, କାହିଁକି ଇଟା ବହୁତ୍ ମାନେ ଘାଟିଆ ଜିନିଷ୍ ଏ ମୋର୍ ଲାଗି। ଆଉ ମୁଇଁ ଆଶା କର୍ମି ତମେମାନେ ବି ଏନ୍ତା ଜିନିଷ୍ ମାନେ ୟୁଜ୍ ନାଇଁ କରୁଥିବାର୍ କଥା। ଆରୁ କଲେ ବି ଗାଇସ୍, ମୋର୍ ତ କିଛି ନାଇଁ ଯାଏ, ବାକି ବହୁତ୍ କିଛି ପ୍ରୋବ୍ଲେମ୍ ହେସି। ଆକ୍ଚୁଆଲି ମୁଇଁ ଆମର୍ ଘରେ ବି ଆକ୍ଚୁଆଲି ୟୁଜ୍ କରସନ୍ ଇ ଜିନିଷ୍ କେ। ଆଉ ମୁଇଁ ତ ଫିଲହାଲ୍ ଜାଣା ବି ହେଇଯିବ ଏନ୍ତା ଜିନିଷ୍ ମାନେ ୟୁଜ୍ ତ କରବାର୍ କେ ନାଇଁ ଚାହେଁ। ଆରୁ ଗାଇସ୍, ମୁଇଁ ଦେଖଉଛେଁ ଯେନ ମୁଇଁ ଫାର୍ଷ୍ଟ ଫାର୍ଷ୍ଟ ମାନେ ଆସିକରି ମାନେ ମୋର୍ ଇଟା ଷ୍ଟାର୍ଟ କରିଥିନି। ଆରୁ ସେ ଜାଗା ହଉଛେ ଇଟା, ବର୍ତ୍ତମାନ ଦେଖି ପାରୁଥିବ। ଆରୁ ଇନ ତ ଫିଲହାଲ୍ ସେ ମାନେ ନାଇଁ ଅଛେ, ସେନ୍ତା ହେନ୍ତାରା ମାନେ ପକା ହେଇଥିଲା ଇନ। ଆଉ ତ ପଟା ଟାଇପ୍ର ବି ମାନେ ଏଇଟା କରିଥିନି। ଆର୍ ଉପରେ ଏନ୍ତା ଛେନ୍ ଟାଇପ୍ର କରାହେଇଥିଲା ଆକ୍ଚୁଆଲି। ଆରୁ ପହଲା ପହଲା ତ ବହୁତ୍ ଅଲଗା ଅଲଗା ଲାଗଲା। ତାପରେ 2 ଦିନ୍ 3 ଦିନ୍ ଏନ୍ତା ସବୁଦିନ୍ ଅପଡେଟ୍ ହେତେଲ୍ କୁନି, ସବୁ ମାନେ କଥାବାର୍ତ୍ତା ଏନ୍ତା ସେନ୍ତା ସବୁ ମାନେ ବଦଲତେଲ୍ ଗଲା। ତାପରେ ଧୀରେ ଧୀରେ ମୁଇଁ ବି ଇନ ଏନ୍ଜୟ କରି ବସିନି। ଆଉ ମୋର୍ ବେପାରଟା ଏକଦମ୍ ବଢ଼ିଆ ଚଲୁଥିଲା ଗାଇସ୍। ଆରୁ କିଛି ଦିନ୍ ତ ଠିକ୍ ଚଲଲା। ତାପରେ ଯେତେବେଲେ 6 ମନ୍ଥ ହେଇଗଲା, ତାର୍ ପରେ ମୋର୍ ମାନେ ରିଚ୍ଟା ଗିରି ବସଲା, ତଲକେ ପୁରା ଗିରିଗଲା। ସେନ ଆକ୍ଚୁଆଲି ପ୍ରୋବ୍ଲେମ୍ ଷ୍ଟାର୍ଟ ହେଇଯାଇଥିଲା। ସେ ଟାଇମ୍ରେ ତ ସେନ୍ତା କିଛି ଏନ୍ତା ଝୋପଡ଼ି ଟାଇପ୍ର ବି ନି ଥାଇ, ସତ୍ କହେମି ବେଲେ ଏନ୍ତା ଝୋପଡ଼ି ଟାଇପ୍ର ବି ନି ଥାଇ। ଆକ୍ଚୁଆଲି ବହୁତ୍ ଦିନ୍ ମେହନତ୍ କରା ପଡ଼ଲା, ଧୀରେ ଧୀରେ କରି ମାନେ ଅପଡେଟ୍ ହେଇକରି ତାର୍ପରେ ଯାଇକରି ଏନ୍ତା ଗୁଟେ ବନା ହେଲା। ଇତାନୁ ବହୁତ୍ ଅଲଗା ଥିଲା ବୋଧେ। ଆଉ ଆକ୍ଚୁଆଲି 3 ମନ୍ଥ ପରେ ଯାକରି ଷ୍ଟାର୍ଟ କରିଥିନି, ଏନ୍ତା ବନେଇଥିନି ଗୁଟେ ନୂଆଟା। ଆରୁ ଆଉ କିଛି ଦେଖଉଛେଁ ଆରୁ। ଇନ ତ ଫିଲହାଲ୍ ଏନ୍ତା ତ ନି ଥାଇ, ଇନ ବହୁତ୍ ମାନେ ଅଲଗା ଥିଲା। ଆଉ ଇନ ଜହ ମାନେ ଜଙ୍କସନ୍ ଟାଇପ୍ର ଥିଲା ମୋର୍ ପାସେ ପାସେ ଆକ୍ଚୁଆଲିରେ। ଆଉ ଇଟା ମୋର୍ ଛୋଟେ ଦୁକାନ ଏ ଗାଇସ୍, ଆଉ ଇଟା ବହୁତ୍ ଜଲ୍ଦି ଅପଡେଟ୍ କର୍ମି। ଆଉ କିଛି ସିନ୍ ଏନ୍ତା ଅଛେ, ଦେଖି ପାରୁଥିବ ଆଡ଼। ଆରୁ ଭିଡ଼ିଓ ବନାବାଟା ମୋର୍ ଲାଗି ଗୁଟେ ସପନା ହିଁ ରହିଯିବା କଥା ଲାଗୁଛେ ଧୀରେ ଧୀରେ କିନା। ଯେନ୍ତା ମୁଇଁ ଭିଡ଼ିଓ ବନାତେଲ୍ ଯାଉଛେ, ମୋର୍ ଜୋସ୍ ଟିକେ ବଢ଼ତେଲ୍ ବି ଯାଉଛେ, ତାର୍ ସାଙ୍ଗେ ସାଙ୍ଗେ ଟିକେ ନିରାଶା ବି ଛାଇ ଯାଉଛେ। କାଏଁ ଯେ ବଏଲେ କି